ଭେଡ଼େନ୍ ଟିଭି। ଭେଡ଼େନ୍ ଟିଭି ତରଫୁ ସମକୁ ଜୁହାର, ଜୟ ମା ମାହେଶ୍ୱରୀ। ଆଜି ଆମେ ଭେଡ଼େନ୍ ଟିଭିରେ ଦେଖମା କୋଇଲି ଘୋଗର। ଆସୁନ୍ ଦେଖମା ତାର୍ କେନ୍ତା ପରିବେଶ ଅଛେ, କେନ୍ତିକରି ଅଛେ। ଆମେ ଇଟା ଗେଟ୍‌କେ ପହଞ୍ଚି ଗଲା। ଗେଟ୍ ପରେ ଆମେ ଆପଣ ସିଧା ଦେଖିପାରୁଛନ୍ ଗୋଟେ ଗେଟ୍ ଅଛେ। ଗେଟ୍‌କେ ଇଟା ପହଞ୍ଚିଲା, ଗେଟ୍ ପାର୍ ହେଇକରି ଆମେ ସିଧାସଳଖ ଯିମା କୋଇଲି ଘୋଗର। ଆସୁନ୍ ଦେଖମା ପୁରା ଭିତରଟା, ଭେଡ଼େନ୍ ଟିଭିରେ ଦେଖିପାରମା। ଇଟା ତାର୍ ମୁଖଶାଳା ଗେଟ୍ ଆପଣ ଦେଖୁଥିଲେ, ଇଟା ଏଥର ଭିତରକେ ଢୁକମା। ନୂଆ ଷ୍ଟଲ୍ ମାନେ ବନୁଛେ, ଏଣ୍ଟ୍ରି ଗେଟ୍ ପାର୍ ହେଲା ପରେ ଆପଣମାନେ ଦେଖୁଛନ୍ ନୂଆ ଷ୍ଟଲ୍ ବନୁଛେ। ତାପରେ ଆମେ ସିଧା ଇନ ଲେଖା ହେଇଛେ ଦେଖୁନ୍ କୋଇଲି ଘୋଗର ଭିତରକେ, ଇନ ଲେଫ୍ଟ ଭିତରକେ ଯିମା। ପାର୍କିଂ ସ୍ଲଟ୍ ତାଙ୍କର, ବସ୍ ମାନେ ସବୁ ଇ ଜାଗାରେ ଅଟକିସି। ଏଟା ତାଙ୍କର ଟର୍ମିନସ୍ କହିଲେ ଅତ୍ୟୁକ୍ତି ନାଇଁ ହୁଏ। ଇ ଜାଗାରେ ବସ୍ ରଖବେ ଆପଣମାନେ। ଆଉ ଇନୁ ଉତରିକରି ପାଉଁଜ ଅଛେ, ସାର୍ ମାନେ ଯେନ୍ଟା କହେବାର୍ ହିସାବେ ଆପଣମାନଙ୍କୁ ପାଉଁଜ ଦେଖାମା ପୁରା ଡିଟେଲ୍। ଇଟା ଆପଣ ଜାଣି ରଖୁନ୍ ଯେ ପହେଲା ଆସବେ କି ଇନ ବସ୍ କି ଗାଡ଼ି, ଆପଣ ଯେନ୍ଥି ବି ଆସୁନ୍ କି ମୋଟରସାଇକେଲ ଆସୁନ୍, ପାର୍କିଂ ହେବା। ପାର୍କିଂ ହେଇ ସାରିଲା ପରେ ରାଇଟ୍ ସାଇଡ୍ ପାଉଁଜରେ ଉତରିମା। ପହେଲାରୁ ପଡୁଛେ ହନୁମାନ ମନ୍ଦିର ଅଛେ, ଭଗବାନ ହନୁମାନ ଅଛନ୍। ତାପରେ ଇଟା ପାଉଁଜ ଉତିରମା, ଠିକ୍ ସେ ଦେଖିପାରୁଥିବେ। ପୁରା ପାଉଁଜ ଉତରି ଉତରି ଯିମା ସିଧା ଆଗକେ। ଏନ୍ତା ଅଛେ ପାଉଁଜ ଇଟା, ପାଉଁଜ ଉତରି ଉତରି କରି ଆସମା, ସିଧା ଉତରିଲା। ଆଡ଼େ ପିଲାମାନେ ଉତରୁଛନ୍, ଦେଖୁନ୍ ଆପଣମାନେ, ସିଧା ଏନ୍ତା ପାଉଁଜ ଉତରି କରି ଆସୁଛନ୍। ଇଟା ସିଧା ତଲକେ ଯାଇଛେ ଏନ୍ତିକରି। ଇଟା ପୁରା ଭିତରକେ ଏଣ୍ଟ୍ରି କରିଗଲା। ଦେଖୁନ୍, ଇଟା ନଦୀ କେନ୍ତା ଲାଗୁଛେ, ଦେଖୁନ୍ ଆପଣମାନେ, ପରିବେଶ ପ୍ରକୃତିରେ ବହୁତ ମନୋରମ, ମନଲୋଭା। ଆପଣ ଦେଖୁନ୍, ଇଟା ଆଜ୍ଞା ମାନେ କେନ୍ତା ଲାଗୁଛେ, ଦେଖୁନ୍, କେନ୍ତା ୱାଟରଫଲ୍ ଅଛେ, କେନ୍ତା ଲାଗୁଛେ ପୁରା ପରିବେଶ। ଯେନ୍ ୱାଟରଫଲ୍‌ର କଥା କହୁଥିଲି, କେତେ ଦୂର ଦେଖୁନ୍ ଆପଣମାନେ, ଇଟା ସିଧା ୱାଟରଫଲ୍ କେନ୍ତା ଲାଗୁଛେ, ଇଟା ଦେଖୁନ୍। ପୁରା ଦେଖୁନ୍, ଆପଣ ଡିପଲି ଦେଖିବେ। ଏଟା ଦେଖୁଛନ୍ ସିଧା, ଦେଖୁନ୍ ୱାଟରଫଲ୍। ଗୋଟେ ମନ୍ଦିର ଅଛେ, ଆଗକେ ଆଉ ବହୁତ ସୁନ୍ଦର ଜାଗା ମାନେ ଦେଖମା। ତ ସବୁଆଡ଼େ ପିକନିକ୍ କରୁଛନ୍। ଦେଖୁନ୍ କେତେ ସୁନ୍ଦର ପରିବେଶ ଯେ କୋଇଲି ଘୋଗରର। ସେ ମନ୍ଦିର ଭିତରକେ ଯିମା ଆମେ, ଚାଲୁନ୍। ଇ ପାଏନ୍‌ଟା ସଦାବେଳେ ବୋଧେ ବହୁତ ଦିନ ଆଗରୁ ଏନ୍ତା ହିଁ ପଡ଼ିଛେ, ଆର୍ ଏଟା ସବୁଦିନ ଏନ୍ତା ଆଏସି, ଏନ୍ତା ଗୋଟେ ପାଇପ୍‌ଟେ ଲାଗିଛେ ଏଟା, ଇ ପାଇପ୍ ଦ୍ୱାରା ଏନ ପଡ଼ସି। ଆଉ ଏଟା ମନ୍ଦିର ତ ଦେଖିଲେ ଆପଣମାନେ, ତ ସିଧା ଦେଖି ପାରୁଛନ୍। ଦେଖି ପାରିଲା ପରେ ଏଟା ଗୋଟେ ଭଗବାନ ଶିବଙ୍କର ଅର୍ଦ୍ଧନାରେଶ୍ୱର ମୂର୍ତ୍ତି ଅଛେ ଇନ। ଦେଖୁନ୍ ଆପଣ, ଅର୍ଦ୍ଧନାରେଶ୍ୱର ମୂର୍ତ୍ତି ଭଗବାନଙ୍କର। ସିଧା ଫେର୍ ଆଉ ଗୋଟେ ପାଉଁଜ ଉପରକେ ଚଢ଼ମା। ପାଉଁଜ ଉପରେ ଚଢ଼େଇ ସାରିଲେ ପାଉଁଜ ଉପରୁ ମୁଇଁ ଆପଣଙ୍କୁ ଦେଖାମି। ଦେଖୁନ୍ କେନ୍ତା ଗୋଟେ ପୁରା ହ୍ରଦ ମିତାର ଦିଶୁଛେ। କେତେ ସୁନ୍ଦର ପରିବେଶ, ଆପଣମାନେ ଟିକେ ଅନୁମାନ କରି ଦେଖୁନ୍, କେତେ ସୁନ୍ଦର ପରିବେଶ ଲାଗୁଛେ। ଆପଣମାନେ ଟିକେ ଧ୍ୟାନ ଦଉନ୍, କେତେ ସୁନ୍ଦର ଲାଗୁଛେ। ଏଟା ପାଉଁଜ ପଡ଼ିଛେ, ଇ ପାଉଁଜରୁ ଆମେ ଉପରକେ ଯିମା। ଉପରକେ ସିଧା ଏଟା ପାଉଁଜ ଦିଶୁଛେ ଆପଣମାନଙ୍କୁ। ଚାଲୁନ୍, ଉପରେ କାଣା କାଣା ଅଛେ ଯେ ଦେଖମା। ଦେଖୁନ୍, ବଡ଼ଖା ମାଟେ ସଫା କରୁଛନ୍, ତାଙ୍କୁ ପଚରାମା। ବଡ଼ଖା ମାଟା ସବୁଦିନ ସଫା କରସନ୍ ନାଇଁ କେଁ? ପଇସା କେନ୍ତି କରି ଦେସି, କିଏ ଦେସି ଗୋ? କମିଟି ବାଲେ। କମିଟି ବାଲେ ଦେସ, 8 ଦିନ 10 ଦିନ ଥରେ ଥରେ କରସନ୍? ନାଇଁ, ନାଇଁ, ସବୁଦିନ ଡେଲି। ସବୁଦିନ? ହଁ। ଠିକ୍ ଅଛି ମା। ଦେଖିଲେ ଆପଣମାନେ, ଗୋଟେ ବଡ଼ଖା ମାକେ ଭେଟୁଥିଲା, ସେ କହୁଥିଲେ ଯେ ସବୁଦିନ ମୁଇଁ ସଫା କରସି ଆର୍ କମିଟି ବାଲେ ପଇସା ଦେସନ୍ ବୋଲି। ଦେଖୁନ୍, ଏଟା ସଫା କରିକିରି ତରେ ତରେ ବହୁତ ସୁନ୍ଦର ସେ ଏଟା ଗୁଡ଼ାଏ। ଏଟା ବୋଧେ କେନ୍ ଗୋଟେ ସ୍କୁଲର ଗାର୍ଲସ ମାନେ ଅଛନ୍, ଆଉ ସେଟା ବଏଜ୍ ମାନେ ବସିଛନ୍। ବହୁତ ସୁନ୍ଦର ଅଛେ। ମାର୍କେଟିଂର ବି ସିଷ୍ଟମ୍ ଅଛେ ବୋଧେ। ଆଜ୍ଞା, କିଛି ଗୋଟେ ପ୍ଲେଗ୍ରାଉଣ୍ଡ ଟାଇପ୍‌ର ଦେଖା ଯାଉଛେ। ହଁ, ଆଗକେ ତ ବୁଲି ବୁଲିକରି ବହୁତ ସୁନ୍ଦର ସେ ଦେଖମା। ଫିର୍ ବି ଆମେ ଇ ଜାଗାରେ ଦେଖୁନ୍, ଆପଣମାନଙ୍କୁ ଯେନ୍ କହୁଥିଲି, କେନ୍ତା ଗୋଟେ ବହୁତ ସୁନ୍ଦର ପରିବେଶରେ ଗୋଟେ କ୍ୟୁ ହେଇକରି ବସିଛନ୍। ବହୁତ ବଢ଼ିଆ ଜାଗା ଅଛେ, କିଛି ମାର୍କେଟିଂ କରବାର ଫ୍ୟାସିଲିଟି ବି ଅଛେ। ତ ଆସୁନ୍, ଆମେ ଭିତରକେ ଯିମା, ଭିତରେ କାଣା ଅଛେ ଆଉ କେନ୍ତି ଅଛେ ଆମେ ଡିଟେଲ୍ ଦେଖମା। ଦେଖିକରି ଆପଣ ଆମେ ବିଶ୍ୱାସ କର୍ମା କି ପ୍ରକୃତରେ କୋଇଲି ଘୋଗରରେ କାଣା ଯଦି କିଛି ଶୋ କରି ହଉଛେ। ହଁ, ପସିବୁଲ୍, ଆପଣମାନେ ଦେଖିପାରବେ ନିଶ୍ଚୟ। ଦେଖିପାରୁଛନ୍ ଆପଣମାନେ। ଯଦି ମୁଇଁ କ୍ୟାମେରା ବାଲାଙ୍କୁ କହେମି ଟିକେ ତାଙ୍କୁ ବିଗ୍ କରାବାଲେ, ଗୁଡ୍, ବଢ଼ିଆ। ଦେଖୁନ୍, ଜୁମ୍‌ରେ ଆପଣମାନେ ମାଛ ଦେଖିପାରୁଛନ୍। ଆଉ ଗୋଟେ ସୁନ୍ଦର ପରିବେଶ ଆଜ୍ଞା। ଦେଖୁନ୍, ମାକଡ଼ ପଟେ ବସିଛେ, ପଲେଇଗଲା ମାଛ। ସୁନ୍ଦର ପରିବେଶ ସାର୍। ଦେଖୁନ୍, ମନ୍ଦିର ଉପରୁ ଆମେ ଓଡ଼ିଶାକେ ଜାଣବାର ଜରୁରୀ ଅଛେ, ପଶ୍ଚିମ ଓଡ଼ିଶାକେ ଜାଣବାର ଜରୁରୀ ଅଛେ କି ଇ ଜାଗାରେ ଦେଖୁନ୍ କେତେ ବିଚିତ୍ର ଜିନିଷ ଗୁଡ଼ାକ, ମାନେ ମାଛ କେତେ ଫ୍ରିଡ଼ମ୍ ନେଇକରି ଅଛେ। ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ଆପଣ ଦେଖିପାରିଲେ। ଆଉ ଯେନ୍ଟା ମୁଇଁ ମାଛ ଦେଖଉଛେ ଆଜ୍ଞା, କିଛି ନାଇଁ ହେଲେ ବି 50 ସେ 100 ଫିଟ୍ ଉପରେ ଥାଇକରି ମୁଇଁ ଆପଣମାନଙ୍କୁ ଦେଖଉଛେ ଏଇଟା। ମାନେ ସୁନ୍ଦର ପଶ୍ଚିମ ଓଡ଼ିଶା, ଯଦି ମୋର୍ ଭାଷାରେ କହେମି, ସୁନ୍ଦର ମୋର୍ କୋଶଲ। ବହୁତ ବଢ଼ିଆ ଲାଗୁଛେ, ବହୁତ ମାନେ ମିରାକିଲ୍ ଅଛେ ଏଥି। ଆଉ କାଣା, ଯେତେବେଲେ ଗୁଟେ ବାଘ ଥାଏ ଯେ ଇ ବାଟରେ ଆସେ, ଇ ବାଟରେ ଆସିକି ହେ ତଲେ ପାଏନ୍ ପିଏ, ପାଏନ୍ ପିଇକି ଫେର୍ ଇ ବାଟେ ଚଢ଼ି ଯାଏ। ଆଉ ସେ ନାରାୟଣ ସ୍ୱାମୀ ଯେନ୍ ଥିଲେ, ଏମିତି ବସିଥାନ୍ତି ଚୁପ୍ ହେଇକିରି। ଆଉ ସେ ଦେଖେ ତାଙ୍କ ପାଖରେ ଗୁଟେ ପଥର ଥିଲା, ସେନେ ଯାଇକିରି ବସିକିରି ଖୁଜେ ଖୁଜା ହୁଏ, ସବୁ କିଛି କରେ ଏନ୍ତେ ଏନ୍ତେ। ଆଉ ଫେର୍ ମାନେ ଆମେ ଯେନ୍ କୁଲିଖୋକର ଆସୁଛୁଁ, ଏଟା ମାନେ କେନ୍ତା ଜାଗା ମାନେ ଦେଖୁନ୍ ସାର୍, ଏଟା ଛୁଆମାନେ ଆଉଛନ୍, କେନ୍ତା ଫାଙ୍କ ଅଛେ ଦେଖୁନ୍, ପୁରା ଗଲି ମିତାର ହେଇକିରି ଅଛେ। ଏଟା ପୁରା ଖୋଲ୍ ଖୋଲ୍ରେ ଯାଉଛୁଁ ଆମେ, ପୁରା ନଦୀର୍ ତଲକେ ଉତିରମୁ। ଦେଖୁନ୍, ଜାଗା ମାନେ ଦେଖୁନ୍ ଆଜ୍ଞା, ଆମେ ଆପଣଙ୍କୁ ପୁରା ଦେଖାବାର୍ ଲାଗି। ଯଦି କେବେ କୁଇଲି ଘୋଘର ଆସୁଛନ୍ ଆଉ ଯଦି ଭିଡ଼ିଓ ଦେଖିଛନ୍, ଆପଣ କେବେ ମିସ୍ ନାଇଁ କରନ୍। ଦେଖୁନ୍ ଆଜ୍ଞା କହୁଛନ୍, ଏଟା ଗୋଟେ ବାବା ରହୁଥିଲେ, ଏଟା ଗୋଟେ ଗୁମ୍ଫା ଅଛେ। ଗୁମ୍ଫା ଅଛି ଭିତରକେ, ଯିଏ ବୋଲେ ଯିଏ ଦେଖୁନ୍। ଦେଖୁନ୍, ଆପଣମାନଙ୍କୁ ପୁରା ଭିତରୁ ଯେତେ କ୍ୟାପଚର୍ ହେଇପାରବା ମୁଇଁ ଦେଖଉଛେଁ। ଏଟା ଗୋଟେ ଗୁମ୍ଫା ଅଛେ, ଏନ ଗୋଟେ ବାବାଟେ ସାଧନା କରୁଥିଲେ। ଫେର୍ ଏଇନାକେ ତଲକେ ଯିମା। ଆଜ୍ଞା, ଏଇ ଯେନ୍ ପାଲ୍ ପଡ଼ସନ୍ଟା କାଣା ହେସି ସାର୍? ଇନେ ଦେଖୁନ୍ ଆଜ୍ଞା, ଯେ ଯାହାର ମନସ୍କାମନା ମାନେ ପୂର୍ଣ୍ଣ କରବାର୍ ଲାଗି ଇନକେ ଆସିକରି ଏଇ ଜାଗାରେ ପୂଜନ କରସନ୍। ସେଠାରେ ଆମର୍ ଗାଁର ବି, ଆମର୍ ପାଖ ଅଞ୍ଚଳର ବି ବହୁତ ଦୁରିଆ ଦୂରରୁ ବି ଆସିକରି ଇନେ ପୂଜନ କରସନ୍। ଯେନ୍ଟାକି ଯେତେବେଲେ ପୂଜନ କରସନ୍, ସନ୍ଧ୍ୟା ସମୟରେ ବହୁତ ଜୀବଜନ୍ତୁ ବି ଆସି ସେ ତାକୁ ଭୟ କରସନ୍, ଡରାବାର୍ ଲାଗି ଚେଷ୍ଟା କରସନ୍, ଲେକିନ୍ କିଛି ବି ସେ ତାକୁ କ୍ଷତି ନି। ଆପଣ ଦେଖିପାରୁଥିବେ କେନ୍ତା ଲାଗୁଛେ ୱାଟରଫଲ୍। ଆପଣ ପୁରା ମନୋରମ ଦୃଶ୍ୟ ଦେଖଉଛେ, କେନ୍ତା ଲାଗୁଛେ। ମୋର୍ ଜଣେ ବନ୍ଧୁ ଅଛନ୍, ଆପଣ ଦେଖିପାରୁ। ଏନ୍ତା ନୂଆ ନୂଆ ଜାଗା ବିଷୟ ଥି ଜାନବାର୍ ଲାଗି, ପିକନିକ୍ ଋତୁ ଥି ନୂଆ ନୂଆ ଜାଗାକେ ପିକନିକ୍ ଯିବାର୍ ଲାଗି ଭେଡ଼େନ୍ ଟିଭି ସାଙ୍ଗେ ଜୁଡ଼ି ରହୁନ୍ ଆଉ ଏନ୍ତା ଜାଗା ମାନେ ନୂଆ ଜାଗା ଦେଖୁଥାଉନ୍। ଜୁହାର, ଜୟ ମା ମାହେଶ୍ୱରୀ। ଯଦି ନୁହେଁ କରନ୍ ଭେଡ଼େନ୍ ଟିଭିକେ ଲାଇକ୍, ସେୟାର ଆର୍ ସବସ୍କ୍ରାଇବ୍ ଇହାଦେ କରୁନ୍ ଆର୍ ଆମର୍ ସାଙ୍ଗେ ଜୁଡ଼ି ରହୁନ୍।